ଗାଇସ୍, ନ୍ୟୁ ବ୍ଲଗ୍। ଆଜକା ଯାଉଛୁଁ ଆମେ ପଦନପୁର କି, ଆମର୍ ପଦନପୁରରେ ଲୁକ ମହୋତ୍ସବ ହଉଛେ। ଚାଲ, ତମକୁ ଯାଇକରି ହେନକେ ଦେଖଉଛେଁ। ଫାଇନାଲି ଆମେ ନି ବାହାରବାର୍ ତ ବାହାରଲେ, ଚାଲ ତମକୁ ଦେଖଉଛେଁ କେନ୍ତା ଯିମୁ କେନ୍ତା ନି, କାଣା କାଣା ବସେ ସବୁ କିଛି ଦେଖଉଛେଁ। ଚାଲ, ଭିଡ଼ିଓ ନୁ କଣ୍ଟିନ୍ୟୁ ରହ। ଫାଇନାଲି ଆମେ ବାହାରନୁ ଦେଖି ଯିବାର୍ ଲାଗି। ଦେଖ, ଆମର୍ ବାବୁ କେନ୍ତା ବାହାରୁଛେ, ହିରୋ ବନବା ପରି। ଦେଲି ବସବେ ଯେ, ଦେଖ କେନ୍ତା ଭରକୁଟି କରଛନ୍ ଯେ, ପେପର ଇଆଡ଼େ ଚିରୁଛନ୍ ପରେ। ଏହା ସବୁ ଅକ୍ଷର ବୁଦ୍ଧି ହେ। ଆମେ ପଦନପୁର କେ ପହଞ୍ଚି ଗନୁ। ଏଟା ଦେଖ, ପ୍ରକାଶ କେ ଦେଖ, ପ୍ରକାଶ ଆମର ବାଇକ୍ ଚଲାଉଛନ୍ ଏକଲବ୍ୟ। ଆଉ ଚାଲ, ତମକୁ ଦେଖଉଛେଁ ସବୁ ଜିନିଷ୍। ମଣ୍ଡପ କେ ପହଞ୍ଚି ଗନୁ। ପୁରା ସାଡ଼େ ଲେହେଟି ଦୁଲି ଦିଶୁଛେ ଆମର। ଦେଖ ଅକ୍ଷୟ କେ, ଇଆଡ଼େ ମୁକିଲ, ମୁକିଲ। କ୍ୟାମେରା ଭିତରକେ ପୁରେଇନୁ, ଯେତେ ଯେତେ ଭିଡ଼ ହେଇଛନ୍, ପୁରା ଦେଖ, ବହୁତଟେ ଭିଡ଼ ହେଇଛନ୍। ଆଉ ଏଇଟା ଦେଖ, ଅକ୍ଷୟ ଟିକେ କେତେ ଭିଡ଼ ହେଇଛନ୍ ଯେ ଟିକେ କହିଦେ। ବହୁତ ଭିଡ଼ ହେଇଛନ୍। ଇହାଦେ ଧୀରେ ଧୀରେ ବସମା, ଚାଲ ତମକୁ ଦେଖଉଛେଁ। ଗୋଟେ ଦୁକାନ ଦେଖ, ଦେଖିପାରୁଥିବ। ଇଆଡ଼େ ଖଇରା। ଫାଇନାଲି ଆମେ ଘରକେ ଚାଲନୁ। ଦେଖି ଦୁଖା ଚାଲ। ଚାଲ, ସକାଲେ ଭେଟ ପଡ଼ମା, ଭିଡ଼ିଓ ନ ଥାନ୍ତା। ଫାଇନାଲି ମୋର୍ ଭିଡ଼ିଓଟା ଏତ୍କି ଥିଲା। ଯଦି ଆପଣଙ୍କୁ ଭଲ୍ ଲାଗେ, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ଫିର୍ ଭେଟମା ନେକ୍ସଟ ବ୍ଲଗ୍ରେ।